ନମସ୍କାର ଦର୍ଶକ ବନ୍ଧୁ, ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ତମେ ଭଲ୍ ନେ ଥିବ, ଆର୍ ମୁଇଁ ବି ଭଲ୍ ନେ ଅଛେଁ। ତ ତମେ ଭାବୁଥିବ କି ଏଇ ଚ୍ୟାନେଲରେ ମୁଇଁ କାଣା କରୁଛେଁ କି ବର୍ତ୍ତମାନ ଭାଇ ଆମ ଦୁଦାର ଭିଡିଓ ଫିଡିଓ କିଛି ନି ଆସବାର୍, ବେଲେ ମୁଇଁ ଘରେ ନାଇଁ ନା କିନି, ମୁଇଁ ତ ଅଲଗା ଆଡ଼େ ବେଲେ କାମ କରି ଯାଇଛେଁ। ତ ଭାଇ ଏଠାନୁ ମୁଇଁ ଭାବୁଛେଁ କି ଆମ ଦୁଦାର ଚ୍ୟାନେଲରେ ହିଁ ମୁଇଁ ଭିଡିଓ ଅପଲୋଡ କରମି। ତ ତମେ ମାନେ ଚାହେଁବ ବୋଲେ ଏନ ବ୍ଲଗ ଭିଡିଓ ମୁଇଁ ଛାଡ଼ମି, ବାକି କମେଣ୍ଟ କରବ ଭାଇ ଯଦି ଛାଡ଼ମି ବୋଲେ। ଲିଟରାଲି ଭାଇ ଏବେ ବିଜୟ ଦାଦା ଗୁଟେ ଭିଡିଓ ପୋଷ୍ଟ କରିଥିଲେ କି ତାକର ଭାଇ ଖରାପ ହେଇଗଲେ। ତ ଆକ୍ଚୁଆଲି ଭାଇ ଦେଖ, ଛୋଟିଆ କଥାରୁ କେଡ଼େ ବଡ଼ କଥା ହେଇଗଲା, ମତଲବ ଦାଁତ ଦୁଖୁଥିଲା ସେନୁ ଏକା ବେଲେ ଡେଥ୍ ହେଇଯାଇଥିବ, ବେଲେ ଡେଥ୍ ହେଇଯିବାଟା କେଡ଼େ ବଡ଼ କଥା। ତ ମୋର୍ ହିସାବସେ ଗୁଟେ ଲୋକ୍ ଯଦି ରୋଗୀ ହେଲା ବେଲେ ଫାର୍ଷ୍ଟରେ ତ ହସ୍ପିଟାଲ ଯିବାର କଥା। ଯଦି ହସ୍ପିଟାଲ ଯାଇ ଯାଇ କରି ଯଦି ଭଲ୍ ନି ହେବା ବେଲେ ଭଗବାନର ଆଶ୍ରା ନେବାର କଥା। ବେଲେ ଭଗବାନର ଆଶ୍ରା ବେଲେ ଯେନ୍ ଯଦି ଭଲ୍ ଗୁନିଆଟେ କି ଭଗବାନର ସେବାକାରୀ କି ପାଞ୍ଜି ଖଡ଼ି କାଣା ଦେଖସି, ତ ସେନ୍ତା ଜାଗାକେ ଯିବାର କଥା। ଆଉ ସେନ କାଣା କହେବେ, ମନେକର ପାଙ୍ଗନେ, ନାସନେ ୟା ଫିର୍ ରୋଗ୍ ଏ, ସେମାନେ ସବୁ କହିଦେବେ। ବାକି ତାପରେ ହିଁ ଭାଇ ସବୁ ଠିକ୍ ହେବା। ଏବେ ମନେକର ଗୁଟେକେ ପାଙ୍ଗନ ଲାଗିଥିବା, ଯେତେ ହସ୍ପିଟାଲ କିନ୍ଦ୍ର ବୋଇଲେ କାମ ଦେବା କେଁ? ନାଇଁ ତ କାମ ଦିଏ ନା। ତ ସେଥିର୍ ଲାଗି ନିହାତି ଭାଇ ଯେନ୍ ଜାଗାଟା ହେ ଜାଗା ନା ତମେ ଯଦି ଦେଖାବ ବୋଇଲେ ଏକା କାମ ଦେବା। ତ ମନେକର କିଛି ପ୍ରୋବ୍ଲେମ୍ ହେଲା ବେଲେ ଆମ ଦାଦା ବି ସେ କାମ ମାନେ କରସି ଭାଇ। ଆପଣ ମାନେ ଚାହେଁବ ବୋଲେ କଣ୍ଟାକ୍ଟ କରିପାରବ, ଇନଷ୍ଟାଗ୍ରାମନେ ମେସେଜ କରିକିନା ମୋବାଇଲ ନମ୍ବର ନେଇ ପାରବ। ଆଉ ତମକେ କିଛି ନାଇଁ ଭାଇ, ଯେନ୍ ପାଞ୍ଜି ଖଡ଼ି ଜାଣା ଦେଖାବ, ସେନ କିଛି ପଇସା ନାଇଁ ଲାଗେ। ମୋବାଇଲରେ ଖାଲି ଗୁଟେ କଲ୍ କରବ, ଆଉ ନାଁ ଗାଁ ଦେବ, କାର୍ ନାଁ ନେ ଦେଖବାର ଅଛେ, କାଣା ଏ, ସେଟା ସେ ସବୁ ଦେଖିଦେବା। ତ ଏନ୍ତେ କିଛି ତମକେ ପଇସା ଖର୍ଚ୍ଚା ନାଇଁ ଲାଗେ, ଖାଲି ତମେ କଲ୍ କରବ, ଆଉ ତମେ କିଛି ପ୍ରୋବ୍ଲେମ୍ ହେଇଛେ ବେଲେ ସେ ଜିନିଷର ସଲ୍ୟୁସନ୍ ନେବ। ତ ଭାଇ ଏନ୍ତା ନାଇଁ ସେ କି ପଇସା ପତର ନାଇଁ ଲାଗେ, ଲାଗ୍ସି। ହେଲେ ଟଲା ଭଙ୍ଗା କାମ, ଯେନ୍ଟା ଫିରେନ୍ କାମ, ହେ ଟାଇପର ଥି ଏକା ପଇସା ପତର ଲାଗ୍ସି। ଆଉ ଯେନ୍ଟା ଫୁକା ଝଡ଼ା କରମେ, ସେନ ପଇସା ପତର କିଛି ନାଇଁ ନିଅନ୍ ଭାଇ, ମୋବାଇଲରେ ହିଁ ଫୁକି ଦେମେ। ଆଉ ଯେନ୍ ପାଞ୍ଜି ଖଡ଼ି ଦେଖମେ, ହେନ ବି ତମକେ ପଇସା ପତର କିଛି ନାଇଁ ଲାଗେ। ଆଉ ଆମର୍ ପାଖେ ସବୁ କାମ ହେସି ଭାଇ। ଆମର୍ ଲଗେ ଆୟୁର୍ବେଦିକ ଅଛେ, ମତଲବ ମେଡିସିନ ବି ଦୁକାନ ବି ଅଛେ, ତମେ ଦେଖି ବି ଥିବ। ଆଉ ଏନି ରୋଗ ଯେନ୍ଟା ମନେକର ହେଲା ଅଲସର, କ୍ୟାନ୍ସର, ପୁରା ଯେନ୍ଟା ବଡ଼ ବଡ଼ ରୋଗ ସବୁଥିରଟା ଅଛେ ଆମର୍ ଲଗେ। ଆଉ ଭାଇ ଦେଖ, ହୋମିଓପାଥିକର ଔଷଧ ଖାଇବ ବୋଲେ ସେଟା ହଠାତରେ କମିଯିବା, କିନ୍ତୁ ଭାଇ ସେ ଅଲଗା ଆଡ଼େ ବି ଇଫେକ୍ଟ କରିପାରେ। ତ ଆମର୍ ଆୟୁର୍ବେଦିକ ହେଲା ଧୀରେ ଧୀରେ କିନା କମସି, ହେଲେ ଭାଇ ପୁରା କ୍ଲିୟର କରିଦେବା। ତ ଆମର୍ ଲଗେ ଭଗବାନର ଦୁଆ ବି ଅଛେ, ଆଉ ଦବା ବି ଅଛେ। ତ ତମେ ମାନେ ଚାହେଁବ ବୋଲେ ଆମର୍ ସାଙ୍ଗେ କଣ୍ଟାକ୍ଟ କରିପାରବ। ଆଉ ଭାଇ ତମର ମନେକର ଏବେ ଲଭ୍ ପ୍ରୋବ୍ଲେମ୍ ହେଇଗଲା, ଆଉ ମେଜି ମନୁଷ୍ ଯେନ୍ ଛଣା ଖେଦା ନି ଆସନ୍ କେଁ, ମନେକର ଗୋଏଲ ମାଲ ଲାଗିକିନା ସେ ଭାଗି ଯାଇଥିବା, ସେଟାକେ ଆନବାର ଅଛେ, ମନେକର କେନ୍ ପିଲା ଘର ଛାଡ଼ିକିନା ଭାଗଲା, ପରସ ପରସ ନାଇଁ ଆବାର୍, ସେନ୍ତା କାମ ସବୁ କାମ ହେଇପାରବା ଭାଇ। ଖାଲି ତମେ କଣ୍ଟାକ୍ଟ କର, ତମକେ ପଇସା ପତର କିଛି ନାଇଁ ଲାଗେ। ଆଉ ତମେ କଥାବାର୍ତ୍ତା ହୁଅ। ତ ଭାଇ ମୋର୍ କହେବା କାରଣ ହଉଛେ କି ବେକାର ସୁଖେ କାଏଁ ଯେ ହେଲେ ଲୋକର୍ ଜୀବନ ଯିବା। ମନେକର ପାଙ୍ଗନ ଜାଗାନେ ତମେ ଗୁରୁ ଗୁନିଆ କରବ ବୋଲେ ଯାଇକିନା ଠିକ୍ ହେବା, ଆଉ ରୋଗ ଜାଗାନେ ତମେ ଔଷଧ ବୋଲେ ଯେନ୍ଟା ହସ୍ପିଟାଲ ଯିବ ବୋଲେ ଏକା ଠିକ୍ ହେବା। ତ ସେଟା ଯଦି ଅଦଲ ବଦଲ ହେଇଯିବା ବୋଲେ ଭାଇ ଭଲ୍ ନାଇଁ ହୁଏ। ତ ଭାଇ ଦୁନିଆନେ ଏନ୍ତି କେନ୍ସି କାମ୍ ନାଇଁ ନା ଯେନ୍ଟା କି ସମ୍ଭବ ନାଇଁ ସେ, ସବୁ ସମ୍ଭବ ହେ ଭାଇ। ଆଉ ତମେ ହସ୍ପିଟାଲ ଯାଇ ଯାଇ ମନେକର ଠିକ୍ ନାଇଁ ହେବାର୍ ବେଲେ ତମେ ପାଞ୍ଜି ଖଡ଼ି ଦେଖାଅ ଭାଇ, ସିଓର ସଲ୍ୟୁସନ୍ ବାହାର୍ ହେବା। ଏଟା ପୁରା ଗ୍ୟାରେଣ୍ଟି ଦେଇକିନା ମୁଇଁ କହୁଛେଁ। ତ ଆମର୍ ମନ୍ଦିର୍କେ ବେଶୀ ବେଶୀ ଦୂରର୍ ଲୋକ୍ ଆଉଛନ୍, ମନେକର କଟକର ଲୋକ୍ ଆଉଛନ୍ ଭାଇ, ମନେକର କଳାହାଣ୍ଡିକେ କଟକର ଲୋକ୍ ଆଉଛନ୍ ଖାଲି ମନ୍ଦିର୍କେ ବେଲେ ଭାବ। ତ ହେତ୍କି ହେତ୍କି ଦୂରର୍ ଲୋକ୍ ଆସିକରି ବି ଭଲ୍ ହେଇକରି ଯାଉଛନ୍ ଭାଇ। ସେଥିର୍ ଲାଗି ଏକା ଜିଦ୍ ମାରିକିନା ମୁଇଁ କହିପାରୁଛେଁ। ତ ଭାଇ କଣ୍ଟାକ୍ଟ କେନ୍ତା ଏଇନା କରବ? ବେଣୁ ବାବା ଅଫିସିଆଲ ଇନଷ୍ଟାଗ୍ରାମ ID। ତ ତମେ ସେନ ମେସେଜ କର ଆଉ ମୋବାଇଲ ନମ୍ବର ନିଅ ଆଉ କଥାବାର୍ତ୍ତା ହିଅ। ତ ଭାଇ ଏଇଟା ହେନ୍ତା ହି ଭିଡିଓ ବନେଇଥିଲି। ତ ଏବେ ବ୍ଲଗ ଭିଡିଓ ନେ ଏକା ମିଲମା। तो तब तक के लिए जय माँ समलेई, जय भोलेनाथ।